ଆଜି ଚାଲୁନ୍ ଦେଖଉଛେଁ, ଲୋକ ଉତ୍ସବ ତ ଆସିଛେ, ବଲାଙ୍ଗୀର ଲୋକ ଉତ୍ସବ। ସେଠାନୁ ଆମେ ଆଜି ଆସ୍ଲୁ ଦେଖବାର୍ ଲାଗି। ତ ପହେଲା ଚାଲୁନ୍ ଫୁଡ୍ ଜୋନ୍ନୁ ଷ୍ଟାର୍ଟ କରୁଛେଁ ମୁଇଁ, କାଣା କାଣା ଆସିଛେ ଦେଖେଇ ଦଉଛେଁ। ତ ପହେଲା ଦେଖୁନ୍, ଷ୍ଟାର୍ଟ ହଉଛେ ଏଇଠାନ ଆମର୍ ମଥୁରା କେକ୍ ଆଉ ପକୋଡ଼ା, ଆଉ ଏଇଟା ହଉଛେ ମିର୍ଚା ପକୋଡ଼ା। ଏଇଟା ଷ୍ଟାର୍ଟିଂନୁ ସବୁ ଯାତ୍ରାରେ ଏକା ଆଏସି। ଏଇଟା ହଉଛେ ପାପଡ଼, ମସଲା ପାପଡ଼ ଆଉ କର୍ନ ଚାଟ୍ ଆସିଛେ। 30 ଟଙ୍କା ନଉଛେ କର୍ନ ଚାଟ୍, ମସଲା ପାପଡ଼ ବି 30 ରୁପିସ୍ ଏକା ନଉଛେ। ଫେର୍ ଆସିଛେ ଆମର୍ ଛେନା କେକ୍ ଆସିଛେ, ଦେଖୁନ୍। ଆଉ ତାପରେ ଆସିଛେ ଏଇଟା ଠୁଙ୍କା ପୁରୀ, ଚାଟ୍, ଏଇଟା ହଉଛେ ପାନ୍, ମିଠା ପାନ୍ ଆସିଛେ, ବନାରସ ପାନ୍, ବନାରସି ପାନ୍। ପହେଲା ମଞ୍ଚୁରିଆନ୍, ଚାଉମିନ୍ ମାନେ ବନେଇକରି ଆନିଛନ୍, ଇନ ରୁକୁଛନ୍, ଇନ ଫେର୍ ଟିକେ ଗରମ କରିଦେବେ, ଦେବେ। ଏଇଟା ଗୁଟେ କଲେଜ ଷ୍ଟୁଡେଣ୍ଟ ମାନେ CNCର ଖୋଲିଛନ୍। ବଡ଼ା ପାଓ ଆଉ ପାଓ ଭାଜି। ବଡ଼ା ପାଓ କରିଛନ୍ 30 ରୁପିଜ୍, ପାଓ ଭାଜି କରିଛନ୍ 40 ରୁପିଜ୍। ଆଉ ଗୁଟେ କୁଲ୍ଲଡ଼ ଚା ବି ଦଉଛନ୍। କୁଲ୍ଲଡ଼ ଚା ଅଛି ଆପଣଙ୍କର, 15 ଟଙ୍କା ନଉଛନ୍। ଛୁଆମାନଙ୍କର କାମ୍ ଦେଖିକିରି ଭଲ୍ ଲାଗଲା, ଇଣ୍ଟରେଷ୍ଟେଡ୍ ଅଛନ୍। ଆଉ ଏଇଟା ଗୁଟେ ଆଇସ୍କ୍ରିମ୍ ଆସିଛେ। ଆଇସ୍କ୍ରିମ୍ ନୂଆ ଇ ମାନେ ବଲାଙ୍ଗୀରରେ ଅଛନ୍, ଇନ ଷ୍ଟଲ୍ ଖୋଲିଛନ୍ ଏଇଟା। ଆଉ ଏଇଟା ହେଲା ଆମର ରାବଡ଼ି, ଛେନା କେକ୍।